ଫ୍ରେଣ୍ଡସ୍, ନମସ୍କାର। ଜୟ ମା ଝାଡ଼େଶ୍ୱରୀ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମେ ବି ଭଲ ଅଛୁ। ଆମର ଚ୍ୟାନେଲ୍ ରାଜା ପୂଜା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ବହୁତ ସାରା ସ୍ୱାଗତ। ଆଉ ଇଟା ଦେଖୁନ୍, ଅରୁନ୍ଧତୀ ଜୁଏଲର୍ସନୁ ଫେନ୍ ଗେମ୍ ଖେଲାବାର୍ ଲାଗି ଆସିଛନ୍, ଯେନ୍ଟା କି ଆଜ୍ ଗୁଟେ ନୂଆ ଗେମ୍ ଖେଲାବେ। ଆର୍ ସମସ୍ତେ ଇଟା ଠୁଲ୍ ହେଲୁନ। ଆଉ ଇଟା କିନି ଚାମଚ ଆଉ ସେ ଯେନ୍ ବାଟି ନେ କାଁ, ଚିନି ବାଟି, ସେଟା କରି କରି କରୁଛୁଁ। ଆଉ ଇଟା ଛଅ ଛଅ ଜଣ ଗୁଟେ ଗୁଟେ ଗ୍ରୁପ୍ କରା ହେଇଛେ। ଆଉ ସେଥିରେ ଇଟା ଭାଗ ନେଲା ଲୋକ୍, ଇଟା ଛଅ ଛଅ ଜଣ କରୁଛୁଁ। ଆଉ 1 ମିନିଟ୍‌ରେ ଯେତେଟା ଢୁକେଇ ପାରଲେ, ତାର୍ ମାନେ ସେ ଯେନ୍ ବାଲ୍ଟିନ୍ ଅଛେ ସେଥି ପକେଇ ପାରବେ। ଆଉ ଇଟା ଦେଖୁନ୍, ଆମେ ପହେଲା ଗ୍ରୁପ୍‌ରେ ଅଛୁଁ, ଗୁଟେ ଗୁଟେ କରି ଇଟା ଯାଉଛୁଁ। ବହୁତ ହି ବଢ଼ିଆ ଲାଗୁଛେ। ଆଜ୍ ଗୁଟେ ନ ଗେମ୍ ଖେଲାଲେ କାଁ କରି ଇଥିନ ବେଲ୍ ବୁଡ଼ି ଗଲା, ଟାଇମ୍ ବହୁତ ହେଇଗଲା, କାଁ କରବେ କହୁନ୍। ଆର୍ ସମସ୍ତେ ଏତେ ଖେଲବାର୍ ଲାଗି ସମସ୍ତେ ମନ୍ କରୁଛନ୍ ଯେ ନାଇଁ କହନ, ସେଥିର୍ ଲାଗି ବୋଲିକିରି କିନି ଗୁଟେ ଗେମ୍‌ରେ ବେଲ୍ ବୁଡ଼ି ଗଲା ଏଛିକା। ଆଉ ଦେଖୁନ୍, ଏନ୍ତା ଏନ୍ତା କରି ସମସ୍ତେ, ଆଉ କିଏ ଚାରିଟା, କିଏ ପାଞ୍ଚଟା, କିଏ ସାତଟା, ଆଠଟା ଲେଖା ବି ପକେଇ ଦଉଛନ୍। ଝିଅମାନେ ତ ବେଶୀ ଟିକେ ନେଇକରି ସେନ୍ତା କରି ପାରୁଛନ୍। ସେ ବାଲ୍ଟିନେ ପକଉଛନ୍। ଦେଖୁନ୍, ଚାମଚରେ, ସେ ଚିନି ବାଟି ନାଇଁ କେଁ, ସେଟାକେ ଧରୁଛନ୍। ଇଟା ମୋର୍ ପାଲି ଆସ୍ଲା, ମୁଇଁ ବି ଯାଉଛେଁ। ଦେଖୁନ୍, ମୁଇଁ ନାଇଁ ପାରଲି ବେଶୀ, ଚାରିଟା ନ ନେଇ ପାରଲି। କାଁ କରବେ, ଟାଇମ୍ ଆଉଟ୍ ହେଇଗଲି, ଟାଇମ୍ ପଲେଇ ଗଲା ଏନ୍ତିନ। ବହୁତ ହି ବଢ଼ିଆ ଲାଗୁଛେ। ଆଉ ତାକର୍ ଜୁଏଲାରୀ ନ ବି, ସେନୁ ବି ଗେମ୍ ଖେଲାସନ୍ ସଣ୍ଡେ ଦିନେ, ସେଟା ଆସ୍ବାର୍ ଲାଗି କହିଛନ୍। ମୁଇଁ ତ ନୁହେଁ ଯାଏଁ, ସେଥର କହିଥିଲେ ବେଲେ କିନି ନାଇଁ ଯାଇନ, ଦେହ ପା ଟିକେ ଭଲ୍ ନାଇଁ ଥାଇ ବେଲେ, ସେଥିର୍ ଲାଗି କାଲି ଆସ୍ବେ ମ୍ୟାଡ଼ମ୍ ବୋଲିକିରି କହିଛନ୍। କାଲି ତ ଫେନ୍ ହେଲା ଆମର୍ ହନୁମାନ ଜୟନ୍ତୀ, ପଣା ସଂକ୍ରାନ୍ତି ଅଛେ। ମୁଇଁ ତାହାକୁ କହିଦେଇଛେଁ, କାଲିକା ଯଦି ବି ହେଇପାରବା ବେଲେ ଯିମି, ନାହେଁ ତ ଆର ସଣ୍ଡେକେ ଯିମି ବଏଲି। ଆଉ ଇଟା ଦେଖୁନ୍, ମୁଇଁ ଆଉଟ୍ ହେଇଗଲି। ତାର୍ ପରେ ଏନ୍ତି କରି ଗୁଟେ ଯୁଡ଼େ ସମସ୍ତେ ଏନ୍ତା କରି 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 ଖେଲିଛୁଁ। ବହୁତ ହି ଭଲ୍ ଲାଗୁଛେ, କାଣା କି ଆମର୍ ଜାଗା ଟିକେ ଏନ୍ତା କିନି ଚଉଡ଼ା ଟିକେ ଅଛେ ଆମର୍ ପଡ଼ାନୁ ବେଲେ କିନି ସେମାନେ ବି ଏନ୍ତା ଜାଗାଟେ ହେଲେ ଖେଲାବାର୍ ଲାଗି ତାକୁ ବି ଭଲ୍ ଲାଗ୍ବା ବୋଲି ସେମାନେ ବି ଆସୁଛନ୍ ଆଉ ଖେଲଉଛନ୍। ବହୁତ ବଢ଼ିଆ ଲାଗୁଛେ। ଆର୍ ଏଥର ବଲ୍ ବାଲା ଖେଲେଇଥିଲେ, ବଲ୍ ପାସିଂ ବଲ୍, ଆମର୍ ବାସ୍କେଟ୍ ବଲ୍ ଖେଲେଇଥିଲେ, ବାସ୍କେଟ୍ ବଲ୍ ଯେନ୍ ସେଟା ଖେଲେଇଥିଲେ। ଆଉ ଇହାଚିନି ଚାମଚରେ, ସେଟା ଚାମଚରେ ତ ସେ ବାଟିଟା ରହି ନାଇଁ ଥାଇ, ଯେନ୍ତା ହେଇଯାଉଥିଲା ନାଇଁ ନ ପଡ଼ି ଯାଉଥାଏ। ଆଉ ସେ ଚାମଚଟା ଗାଢ଼ା ଚାମଚ ଥିଲେ ବି କିନି ରହେତା, ପୁରା ପ୍ଲେନ୍ ଚାମଚ ବି ଆନୁଛନ୍ ନା, ଏନ୍ତି ବେଶୀ ଗାଢ଼ା ନାଇନ, ହେନ୍ତା ନା। ବହୁତ ହି ଭଲ୍ ଲାଗୁଛେ, ନା ତ ଗେମ୍ ଖେଲିକରି ବହୁତ ହି ଭଲ୍ ଲାଗୁଛେ, ସମସ୍ତିଙ୍କୁ ସଦ୍ ଲାଗୁଛେ। ପହେଲା ଥର ଖେଲିଥିଲେ ଟିକେ ସମସ୍ତେ ଟିକେ ଲାଜେ ଲାଜେ ହଉଥିଲେ, ଏଇଥର ଟିକେ ଭଲ୍ ଲାଗଲା, ଆଉ ଟିକେ ବି ଏଥର ବହୁତ ମନ୍ କରିକିରି ଖେଲଲି। ଆଉ ଟାଇମ୍ ନାଇଁ ହେଇପାରୁଥାଇ ନା, ସେଥିର୍ ଲାଗି ବୋଲିକରି ଆଉର୍ ବି ଖେଲେଇ ଦେଇତେ। ଆଉ ଫେନ୍ ନେକ୍ସଟ ଟାଇମ୍‌ରେ ଫେନ୍ ଆସ୍ମା ବୋଲିଛନ୍। ଆଉ ଦେଖୁନ୍, ଭିଡିଓଟା କେନ୍ତା ଲାଗଲା ଯେ କହେବେ। ଭିଡିଓଟା ଯଦି ଭଲ୍ ଲାଗିଥିବା ବେଲେ ଲାଇକ୍‌ଟେ, କମେଣ୍ଟଟେ କରବାର୍‌କେ ବିଲକୁଲ ନାଇଁ ଭୁଲବେ। ଆପଣମାନଙ୍କୁ ବି ଯଦି ବି ଖେଲବାର୍ ଇଚ୍ଛା ଅଛେ ବେଲେ ଆପଣମାନେ ବି ଡକେଇ ପାରବେ। ଆପଣମାନେ ବି ଖେଲବାର୍‌କେ ଯଦି ବି ଚାହୁଁଛନ୍ ବେଲେ, ଆପଣମାନଙ୍କର ଗାଁରେ, ଆପଣମାନଙ୍କର ପଡ଼ାରେ ଏନ୍ତା ଖେଲ୍‌ମାନେ ଖେଲବାର୍‌କେ ଚାହୁଁଛନ୍ ବେଲେ ଆପଣମାନେ ବି ଯୋଗାଯୋଗ କରିପାରବେ। ମୁଇଁ ନମ୍ବର ଦେଇଦେମି, ଆଉ ଫୋନ୍ କରିକିରି ଡକାବେ। ଆଉ ଯେନ୍‌ମାନେ ବି ମନ୍ ଲାଗୁଛେ ଖେଲବାର୍‌କେ, ସମସ୍ତେ ଡାକୁଛନ୍, କହୁଛନ୍ ବି, ବହୁତ ଆଡ଼େ ଯାଉ, ବହୁତ ଦୁରିଆ ଦୁରିଆ ବି ଯାଉଛନ୍, ହେନ୍ତା ନ କରୁଛନ୍ ବେଲେ କିନି ଆମର୍ ଇନୁ ଫେନ୍ ଡବଲ୍ ଆସ୍ଲେ କାଁ ହେଲା କି ଆମର୍ ଇନୁ କିନି, ଆମର୍ ଇନୁ ଭୁଆସେନ୍ ମାନେ, ଝିଅମାନେ ସମସ୍ତେ ବାହାରିଛନ୍ ଖେଲବାର୍ ଲାଗି। ମୁଇଁ ତ ଇଆଡ଼େ ଥିଲି, ସିଆଡ଼େ ହେଲେ ଦେଖୁନ୍, ଇଆଡ଼େ ମୋର୍ ଆଡ଼େ ବି ବହୁତ୍‌ଟେ ବସିଛନ୍, ଇଆଡ଼େ ଆଗାଡ଼େ ପଛାଡ଼େ ସବୁଆଡ଼େ ଦେଖବାର୍‌କେ ବି ଲୋକ୍ ବହୁତ ଅଛନ୍। ଆର୍ ଛୁଆମାନଙ୍କର୍ ମନ୍ ଆହୁରି ବହୁତ ମଜା ତାକର୍ ଖେଲବାର୍‌ଟା, କାଣା କି ଇ ଖେଲ୍ ମାନେ ନା ଇହାଚିନି ନାଇଁ ଖେଲବାର୍ କିନି। ଇହାଚିନି ସମସ୍ତେ ମୋବାଇଲ୍ ଖେଲ୍ ଖେଲୁଛନ୍, ଇ ଖେଲ୍ ଥୋଡ଼େ ନା କିଏ ଖେଲୁଛେ କେଁ। ବହୁତ ବି ବଢ଼ିଆ ସେ ଖେଲୁଛନ୍। ଝିଅମାନେ ତ ବହୁତ ହି ଏଇଟା ବାଟି ମାନେ ନେଇକିରି ସେ ବାଲ୍ଟିନ୍ ମାନଙ୍କୁ ଦେଇ ଦଉଥିଲେ, ବହୁତ ହି ଭଲ୍ ଲାଗୁଥିଲା। ଦେଖୁନ୍, ଆଉ ମ୍ୟାଡ଼ମ୍ ମାନେ ଆସିଥିଲେ, ବହୁତ ହି ଭଲ୍, ବହୁତ କଥାବାର୍ତ୍ତା ବହୁତ ବଢ଼ିଆ ଲାଗୁଛନ୍ ସମସ୍ତେ। ଯେନ୍ ମାନେ ବି ଆସିଛନ୍, ସମସ୍ତେ ବଢ଼ିଆ ଅଛନ୍। ଆଉ ଟାଇମ୍ ପୁରା 6ଟା 7ଟା ବି ଢୁକେଇ ଦଉଥିଲେ, ଟାଇମ୍ ହେଇଯାଉଥିଲା। ଗୁଟେ ଗୁଟେ ମିନିଟ୍‌ରେ କେତେ ହେଲେ ଢୁକାବେ? ଆମେ ଟିକେ ଭୁଆସନ୍ ମାନେ ଟିକେ ନାଇଁ ପାରୁଥାଇ, ଝିଅମାନେ ପୁରା ନେଇଯାଉଥାନ୍। ଦେଖୁନ୍, ଏନ୍ତା କରି ସମସ୍ତେ ମିଶିଗୁଲି କରି ଖେଲୁଥିଲୁ, ବହୁତ ହି ଭଲ୍ ଲାଗୁଛେ। ଆଉ କିଏ କିଏ ଖେଲବାର୍‌କେ ଇଚ୍ଛା କହେବେ ମତେ, କହେଲେ ବି ମୁଇଁ କହିଦେମି, ଆପଣମାନଙ୍କର୍ ଆଡ୍ରେସ୍‌ଟା ଦେଇଦେବେ ମତେ ଯେ ମୁଇଁ ଆପଣମାନଙ୍କର୍ ନିକେ ପଠେଇଦେମି। କାଣା କି ଆଜ୍ଞା ମାନେ ଏନ୍ତା କହେବ ବୋଲିକରି କହିଛନ୍ ନା, ସେଥିର୍ ଲାଗି ବୋଲିକରି। ଦେଖୁନ୍, ବହୁତ ବହୁତ ଲେଟ୍ ହେଇଗଲା ପୁରା, ନାଇଁ କହନ, ଏଇ ଗୁଟେ ଗେମ୍‌ରେ ପୁରା ବେଲ୍ ବୁଡ଼ିଗଲା। ବହୁତ ହି ଭଲ୍ ଲାଗୁଛେ ଦେଖୁନ୍। ତାର୍ ପରେ ୱିନର୍ ଦେ ଆଉ ରନର୍ ଯୁଡ଼େକୁ ବାଛଲେ ଆଉ ତାହାକୁ ପ୍ରାଇଜ୍ ଦିଆହେଲା। ବହୁତ ଭଲ୍ ଲାଗୁଛେ। ଇଟା ଲାଷ୍ଟରେ ଖେଲା ହଉଛେ ଯେନ୍ ମାନେ। ତାପରେ ଦୁଇ ତିନ୍ ରାଉଣ୍ଡ କଲେ ଯେନ୍, କାଣା କି ସାତ୍ ସାତଟା ଫେନ୍ ଜଣେ ଜଣେ ତିନି ଜଣ ସାତଟା ଲେଖା ନେଲେ ବେଲେ କିନି ସେମାନଙ୍କୁ ଦୁଇ ତିନ୍ ରାଉଣ୍ଡ ଖେଲା ହେଲା ବେଲେ କିନି ଟିକେ ଜହ ଲେଟ୍ ହେଇଗଲା। ଦୁଇ ଥର୍ ତିନ୍ ଥର୍ ଖେଲାବେ ବେଲେ ଲେଟ୍ ହେବା ନା, ସେଥିର୍ ଲାଗି ବୋଲିକରି ପୁରା ବେଲ୍ ବୁଡ଼ିଗଲା। ଦେଖୁନ୍, ବହୁତ ହି ଭଲ୍ ଲାଗୁଛେ। ଖେଲବାର୍ କେନ୍ତାଟା ବହୁତ ମଜା ଲାଗ୍ସି ନି। ଦେଖୁନ୍, ବହୁତ ବହୁତ ବଢ଼ିଆ ଦୌଡ଼ି ଦୌଡ଼ି ଛୁଆମାନେ କାଣା ଦୌଡ଼ି ଦୌଡ଼ି ଖେଲିକରି ଆସୁଛନ୍, ଫେନ୍ ନେଇ ଯାଉଛନ୍ ଚାମଚରେ। କା ଚାମଚରେ ସେ ବାଟିଟା ଯିବାରଟା ବହୁତ ମୁସ୍କିଲ୍ ଏ। ମୁଇଁ ସ୍ପିଡ୍ କରିଦେଇଛେଁ, ଆପଣମାନେ ଜାନି ପାରୁଥିବେ, ସ୍ପିଡ୍ କରିଦେଇଛେଁ ମୁଇଁ। ଆଉ ଦେଖିକରି, ଆଉ ସ୍ପିଡ୍ ନାଇଁ କଲେ ତ ବହୁତ ଲମ୍ବା ହେବା ଭିଡିଓଟା, ସେଥିର୍ ଲାଗି ବୋଲିକରି ସ୍ପିଡ୍ କରିଦେଇଛେଁ। ଆଉ ଦୌଡ଼ି ଦୌଡ଼ି ଆସୁଛନ୍ ଆସ୍ଲା ବେଲେ, ଗଲା ବେଲେ ଟିକେ ସ୍ଲୋ ଯାଉଛନ୍। ଦେଖୁନ୍, ବହୁତ ବହୁତ ମଜା। ମ୍ୟୁଜିକ୍ ଇନୁ ବାଜି ଯାଉଛେ ବେଲେ ମୁଇଁ ସବୁକେ ସାଉଣ୍ଡ କମ୍ କରିଦେଇକିରି ମୁଇଁ ଭଏସ୍ ଓଭର୍ ଦେଇ ଦଉଛେଁ। ମ୍ୟୁଜିକ୍ ବାଜୁଥିଲା, ଗାନା ବାଜନା ବାଜିକରି ଗେମ୍ଟା ଖେଲା ହଉଥିଲା, ବହୁତ ହି ଭଲ୍ ଲାଗୁଥିଲା। ଦେଖୁନ୍, ଆଉ କେବେ ଯିମା ଅରୁନ୍ଧତୀ ଜୁଏଲର୍ ନିକି, ଆଉ ସେନୁ ବି କର୍ମା ଗେମ୍, ବହୁତ ଭଲ୍ ଲାଗୁଛେ। ଆଉ ଇହାଚିନି ତ ସୁନା ରେଟ୍ ବହୁତ ବଢ଼ିଗଲାନ, ଇ 15 ଦିନ, 8 ଦିନ ଭିତରେ ପୁରା 4-5 ହଜାର ବଢ଼ିଗଲାନ। ବହୁତ ବହୁତ ରେଟ୍ ବଢ଼ି ଯାଉଛେ ସୁନାର। କାଁ କରବେ କହୁନ୍? ଆଉ କିନି ଆମେ ମାନେ ଘିନବାରଟା ମୁସ୍କିଲ୍ ଏ, ଯେନ୍ଟା ଆମେ ମିଡିଲ୍ କ୍ଲାସ୍ ଲୋକ୍, କାଁ କରବେ କହୁନ୍? ମୁଟେ ବି ଆର୍ ଘିନି ନାଇଁ ପାରୁଁ। କାଁ କର୍ମା, ଯେତେ ରେଟ୍ ହେଲେ ବିହା ବରପନ୍‌କେ ନାଇଁ ଘିନଲେ ଚଲ୍‌ମା କେଁ? ଯେତେ ରେଟ୍ ହେଲେ ବିହାମାନକୁ ନାଇଁ ଘିନଲେ ଚଲ୍‌ମା କେଁ? ବିହା ବରପନ୍‌କେ ତ ବାଧ୍ୟ ଘିନବାର୍‌କେ ପଡ଼ବା। ଆଉ ବାକି ଟାଇମ୍‌ରେ ନାଇଁ ଘିନଲେ ବି ବେଲେ ବାକି ସୋଜ୍ ପିନ୍ଧବାର୍‌କେ ଆର୍ କିଏ ଘିନୁଛେ? ଆର୍ ଆଏଜକାଲି ସୁନା ହେଲେ କିଏ ପିନ୍ଧୁଛେ? ଜୀବନ ପଲେଇ ଯାଉଛେ। ଆମର୍ ବରଗଡ଼େ ତ କେତେଟା ସେନ୍ତା ହେ ପୁରା ନାଇଁ କହନ, ଯେନ୍ତା ଲୁଟ୍‌ପାଟ୍ କରିଦଉଛନ୍ ଯେ, ଏ ନ୍ୟୁଜ୍ ମାନେ ଜାନୁଥିବେ ବି, ଦେଖୁଥିବେ ବି। ଇଟା ଗେମ୍ ସରିଗଲା, ତାପରେ ଚକୋଲେଟ୍ ଆନିଥିଲି ଛୁଆମାନଙ୍କୁ, ଚକୋଲେଟ୍ ସବୁ ଦିଆଅନା ହେଲେ। ତାପରେ ଇଟା କିନି ସମସ୍ତେ ଇଟା ପ୍ରାଇଜ୍ ଦେବାର୍ ଲାଗି ଇଟା ସମସ୍ତେ ଠିଆ ହେଇଗଲୁ, ଯେତ୍‌କି ବି ଆମେ ଖେଲୁଥିଲେ। ଆଉର୍ ବି ଥିଲେ, ସେମାନେ ବି ପଲେଇ ଗଲେ, କାଣା କି ସନ୍ଧ୍ୟା ହେଇଗଲା ପରେ ବେଲ୍ ବୁଡ଼ି ଗଲାନ ବେଲେ ସେଥିର୍ ଲାଗି ବୋଲିକରି ଇଟା ପ୍ରାଇଜ୍ ମାନେ ଦେବାର୍ ଥି ଆମେ ଯେତ୍‌କି ଥିଲୁ ଇଟା ଥିଲୁ, ଆଉ ଫେନ୍ ବାକି ଇଆଡ଼େ ସିଆଡ଼େ ଥିଲେ, ସେଥିର୍ ଲାଗି ବୋଲିକରି। ଦେଖୁନ୍, ଇଟା ପାଇଲେ ୱିନର୍, ରନର୍ ଦୁଇଟା, ଫାର୍ଷ୍ଟ ସେକେଣ୍ଡଟା ପାଇଲେ। ଦେଖୁନ୍, ମୁଇଁ ଇଟା ଦେଇ ଦଉଛେଁ। ଏତ୍‌କି ତି ରହେଲି, ବାଏ ବାଏ। ଫେନ୍ ଗୁଟେ।